ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଇଟା ହଉଛେ କିନି ମୋର୍ ମା ଘରକେ ଯିବାର ଭିଡ଼ିଓ ଏ। ଆଉ ଇଟା ମା ମତେ କିନି ଆଜିକା ଡାକି ଆସୁଛନ୍। ଆଉ ଇଟା କିନି ଦଶହରାନୁ କିନି ଇଟା ମୁଇଁ ଘରକେ ପଲେଇ ଆଇଲିନ, ଲେକିନ୍ କିନି ଭିଡ଼ିଓ ଗୁଡ଼ାକ ଦେଇ ନାଇଁ ପାରୁଥି, ବହୁତ ଦିନର ଭିଡ଼ିଓ ମାନେ ଇଟା ରହିଯାଇଛେ। ତ କିନି ଏଡ଼ିଟିଂ କରିକିରି ବଟାବାର୍ ଲାଗି କିନି ଟାଇମ୍ ହିଁ ନି ମିଲୁଥାଇ। ତ ଇଟା କିନି ଦେଖୁନ୍, ଇଟା ମା ଡାକି ଆଇଥିଲେ ଇଟା ଶନିବାର ଦିନ, ଆଉ ରବିବାର ଦିନ ଆମେ ଗଲୁ ମା ଘରକେ। ସୋମବାର ଦିନ ଥିଲା ଭାଇଜିତିଆ ଉପାସ, ବେଲେ ମୁଇଁ ଆଉ କିନି ଭିଡ଼ିଓ ଗୁଡ଼ାକ କିଛି କରି ନି ପାରଲି। ବେଲେ କିନି ଇଟା ଦେଖୁନ୍, ମା ଇଟା ଆଇଛନ୍ ଡାକି, ଆଉ ଆମର ଆଦିତ୍ୟ ବି ପଲେଇ ଆଇଲାନ। ଇଟା ଶନିବାର ଦିନ ଆମର ଆଦିତ୍ୟ ବି ଛୁଟି ସୁନାଲେ ଆଏଲା। ଆଉ ମା ଘରେ କିନି ହେଥିର୍ଲାଗି ଜାନିକିରି ଆସ୍ଲେ, କାଁ କରିକି ଆଘନୁ ଆସ୍ଲେ କାଁ କରବେ, ଛୁଆର୍ ଛୁଟି ହୋ ଯିବି ଯେ ସାଙ୍ଗେ ପଲେଇ ଆଏମା ବୋଇଲେ। ଆଉ ଇଟା ଆଜିକା ଶନିବାର ଥିଲା, ବଜାର ଯାଇଥିଲୁ ସଭେ। ତ ତୁନ୍ ଶାଗ୍ ଫେର୍ ଘିନି ଘୁନା କରି ଆନିଛୁ। ମା କିନି ଆମର ଶନିବାର ବଜାର ନି ଯାଇଥିନ। ବେଲେ ଧନ କିନି କେତେ କହୁଥିଲା, "ଏ ନାନୀ ମା ଆସ୍ବ, ବଜାର ଯିମା ଆମର୍" ବୋଲିକିରି। କାଁ କରି ଆମର୍ ଘର୍ ପାଖେ ଅଛେ କିନି ବଜାରଟା, ବେଲେ କିନି ଭଲ୍ ଲାଗ୍ସି ଟିକେ। ଆଉ ଦୁରିଆ ଜାଗା ଥିଲେ କେନେ ଯାଏତୁ ଆମେ କି? ବେଲେ ଇଟା ଧନ କିନି ମୋର୍ ମା ସାଙ୍ଗେ ଇଟା ଗେଲ ହଉଛେ। ଆଉ ଇଟା ଆମର୍ ଆଦିତ୍ୟ ମୋର୍ ମା କିନି ଇଟା କିନି କଥା ଲାଗୁଥିସନ୍ ଯେ କିନି, ଆଦି ଛୁଆ ବେଲୁ ଆମର୍ ଆଦିତ୍ୟକେ କିନି ମୋର୍ ମା ରଖିଥିଲେ କିନି, ଆମର୍ ଆରବନୁ କିନି ଆଉ ଛୁଆ ଥିଲା। ଆଉ ଆମର୍ ଆଦିତ୍ୟ କିନି ମୋର୍ ମା ସାଙ୍ଗେ ରହୁଥିଲା, 5 ବରଷ୍ କି 6 ବରଷ୍ ଟେ ମୋର୍ ମା ରଖ୍ଲେ, ପୁରା ଛୋଟ୍ଟେ ଥିଲା ଆଉ ସେନେ ପଢ଼୍ଲା କେଁ। ଆଉ ଫେର୍ ସେନୁ 2 କ୍ଲାସ୍ କେନ୍ତା, 2 କ୍ଲାସ୍ କି 3 କ୍ଲାସ୍ କିନି ଆମେ ଆନି ଆସ୍ଲୁ ଆମର୍ ଘରକେ। ଆଉ କାଁ କରି ଏଠାନେ ପଢ଼ାମୁ ବେଲୁ ଆଉ ଆନି ଆସ୍ଲୁ ସୁବିଧା ଥି, କାଁ କରି ମା ଘରେ ଫିର୍ ହଇରାଣ ହେଇଯାଉଥିଲେ, ଏକ୍ଲା ପୁରା ଅଛନ୍ ବେଲେ ହେଥିଲାଗି। ଇଟା ଶାଗ୍ ସବଜି ଘିନି ଆନିଛୁଁ, କାଁ କରି ବେଶୀ ନି ଆନି, ଟିକେ ଟିକେ ଆନିଛୁଁ, ତାର୍ ବାପା ଖାଲି ଏକ୍ଲା ରହେବେ। ଆଉ ଇଟା ଶାଗ୍ ଆନିଛୁଁ କିନି, ଆନି କାଏଁ ଶାଗ୍, ଗୁବି ଶାଗ୍ ଆନିଛୁଁ ଇଟା ପାଇଲୁଁ ବେଲେ, ଆଉ ସୁନସୁନିଆ ଶାଗ୍ କରି ନେଇଯାଉଁ ବୋଇଲେ ମା ଘରେ। ଆଉ ଇଟା ସକାଲେ କିନି ଯିମୁ ବୋଲିକି ଭାବିଥିଲୁଁ ସକାଲୁ ଫେର୍, ଆଉ ଫେର୍ ଭାବଲୁଁ କିନି ଗାଡ଼ି ମଟର୍ କେତନି କେତେ ଭିଡ଼୍ ରହେସି ବେଲେ ବେଲୋ ବେଲି ଯିମା ବୋଇଲୁ, ଆଉ ରବିବାର ଦିନ ବେଲୋ ଯିମୁ ବୋଇଲେ ଇଟା ସକାଲେ ବେଲି ଶାଗ୍କେ ରାନ୍ଧମୁ। ତ ଇଟା ଆମର୍ ଆଦିତ୍ୟ କିନି ଦେଖୁନ୍ କେତେ ବାଲ୍ ପୁରା ହେଇଯାଇଛେ କିନି, ତାକେ ଇଟା ଗାଏଲ୍ ଲାଗ୍ସି, ବାଲ୍ ଗୁଡ଼ାକ କଟାବା ନି କାଁ ହେଲା ଯେ କେତେ ବାଲ୍ ଅଛି ତୋର୍ ବୋଲିକିରି। ଭିଡ଼ିଓ ଟିକେ କରୁଛେଁ ବେଲେ ସେ ଦେଖୁଛେ ମୁଇଁ ବାଲ୍ କେ ତାର୍, ବେଲେ ଗଲେ ନାନୀ ମା ଘରେ କାଟ୍ବି ନ ମୁଇଁ ବୋଲୁଛେ। ଆଉ ଇଟା ନେକ୍ସଟ ଡେର ଭିଡ଼ିଓ ଦେଖୁନ୍, ଆଉ ବି ଭିଡ଼ିଓ କିଛି ବି ସେନ କରିନି। ଆଉ ଇଟା କିନି ରନ୍ଧା ବଢ଼ା କରୁଛେଁ, ମା କହୁଛନ୍ କିନି ପଖାଲ୍ ଟିକେ ବନେଇଦେ ଆଉ ଶାଗ୍ ସୁଗା ଯେନ୍ଟା ହେଲେ କରିଦେ, ଖାଇଦେମା, ଆଉ ଜଲ୍ଦି କିରି ବାହାରି ଯିମା ବୋଲିକିରି। ବେଲେ ଇଟା ଗୁବି ଶାଗ୍ କାଟିଛେଁ ଦେଖୁନ୍, ଆଉ ଇ ଗୁବି ଶାଗ୍ କିନି କାଟିନି, ଏନ୍ତା ଖୁଣ୍ଟି ଦେଇଛେଁ ଆଉ ମାଖନ୍ ଦେଇଛେଁ। ଇଟା କିନି ହେଡ଼ୁଆ ଦେଇକିରି ପୋଡ଼ଲେ କିନି ବଢ଼ିଆ ଲାଗ୍ସି। ଆଉ ମାଖନ୍ ଫୁଲ୍କେ ଭଜା କରିବି ଚଟୁଥି। ଆଉ ଗୁଟେ କାଣା କଲି ନ ମୁଇଁ ପାସରି ଦେଇଛେଁ ନ, ପଖାଲ୍ ଭାତ୍ କରିଦେବି। ଆଉ ଇଟା ଆମେ ଖାଇ ପିଇକି ଦେଖୁନ୍ ରେଡ଼ି ହେଇକିରି ପଲେଇ ଆଇଲୁନ ଆମର୍ ଏତାପାଲିକେ। ଇଠାନେ ବସ୍ ଆସ୍ବା। ଆମେ ଭାବିଥିଲୁ ମହାଦେବ୍ ବସ୍ତି ଯିମୁ କେଁ ବୋଲିକିରି। ସକାଲ୍ ବେଲେ ଫେର୍ ମହାଦେବ୍ ବସ୍ ଯାଏସି ଆଉ ସନ୍ଧ୍ୟା ବେଲେ ଫେର୍ ଯାଏସି। ଆଉ ସିଆଡ଼ୁ ଫେର୍ ଆଏସି ବେଲେ କିନି ମହାଦେବ୍ ବସ୍ତି ଯିମୁ ବୋଲି ଭାବଲୁ, ଲେକିନ୍ ମହାଦେବ୍ ବସ୍ ଏତେ ଭିଡ଼୍ ଆସ୍ଲା ନା, ପୁରା ଜାଗା ନି ଥାଇ ମୁଲ୍ହେ। ବେଲେ ଫେର୍ ଆମେ ଭାବଲୁ ଶୁଭଲକ୍ଷ୍ମୀ ଥି ଯିମୁ। ଶୁଭଲକ୍ଷ୍ମୀଟା 4:50 ଥି ଆଏସି, ଲେକିନ୍ ଆଜିକା କିନି ବହୁତ୍ ଲେଟ୍ ଥି ଆଏଲା। ବେଲେ କିନି ଆମର୍ ଆଦିତ୍ୟ ମତେ ଭିଡ଼ିଓ କରୁଛ କେଁ ବଏଲା, ଆଉ ଏଟା ପଲଉଛେ। ଆଉ ଆମର୍ ବାବୁ କିନି ତାର୍ ବାପା ସାଙ୍ଗେ ଅଛେ, ତାର୍ ବାପା ଆସ୍ଲେ ଏଇଟା ଆମକୁ ଏଇଟା ବସ୍ ବସେଇ ଦେବେ ଆଉ ପଲାବେ ସେ। ବେଲେ ଧନ କିନି ଏଠାନେ ଝାଲମୁଢ଼ି ଏଠାନେ ଆଇଥିଲା, ବେଲେ ଝାଲମୁଢ଼ି ଫେର୍ ଖାଏମି ବଏଲା, ତାକେ ଖୁଆଲି। ଆଉ ସେ ଦି ଏଟା ଖେଲୁଛେ ନ। ଆଉ ଆମେ ଏନ୍ତା କରି ପଲେଇ ଯିମୁ। ଆଉ କିନି ମୁଇଁ ବସ୍ ଥି ବସ୍ଲେ କିନି ମତେ କିନି ଟିକେ ବି ଆଉ ଭଲ୍ ଲାଗେନି, କାଁ କରି କିନି ବହୁତ୍ଟେ ବାନ୍ତି କର୍ସି ମୁଇଁ। ଆଉ ମୁଇଁ ଫେର୍ ବାନ୍ତି କର୍ସି ଯେନ୍ତା କିନି ଆମର୍ ଆଦିତ୍ୟ ଆଉ ଆମର୍ ବାବୁ ବି କିନି ଦୁଇ ଜଣ ବାନ୍ତି କରସନ୍। ବେଲେ କିନି ଏଥିର୍ଲାଗି ମୋର୍ ମା ଆଇଛନ୍ ଛୁଆମାନକେ ଟିକେ ଦେଖିବି ବୋଲିକିରି। ବେଲେ କିନି ଇଟା ଛୁଆକେ ଆମର୍ ଗଲା ବେଲେ ତଥାପି କିନି ବାନ୍ତି କରିତେଲ୍ ଯାଇଛେଁ ମୁଇଁ। ଆମର୍ ଆରବ୍ ବି ବାନ୍ତି କରିଛେ ଆଉ ମୁଇଁ ଫେର୍ କେତେ ବାନ୍ତି କରିଛେଁ। ଆଉ ଇଟା ଆମେ ବସ୍ ଥି ବସିକି ଦେଖୁନ୍ ସିନ୍ଦୁରପଙ୍କକେ ପଲେଇ ଆଇଲୁନ। ଆଉ ସିନ୍ଦୁରପଙ୍କନୁ ଫେର୍ ଇଟା ଟେମ୍ପୁ ଗୁଟେ ପାଇଗଲୁ ବେଲେ କିନି ସାଙ୍ଗେ ସାଙ୍ଗେ ଟେମ୍ପୁ ଥି ଆମେ ପଲେଇ ଆଇଲୁ। କେତେ ଟାକିଥିମୁ ବସ୍ କେ ବୋଇଲୁ, ଆଉ କେତେ ସୁନ୍ଦର ସୁବିଧା ଥି ଫେର୍ ପଲେଇ ଆଇଲୁ। ଆଉ ଟେମ୍ପୁ ଥି ଗଲେ କିନି ବାନ୍ତି ନି ଲାଗେ, ଆଉ ବସ୍ ଥି ଗଲେ କିନି ବହୁତେ ବାନ୍ତି କରସୁଁ ତିନି ଲୋକ ଆମେ। ବେଲେ କିନି ଆଉ ବାଟେ ଘାଟେ ବି ଆଉ କିଛି ଭିଡ଼ିଓ ଫିର୍ ବନେଇ ନି ପାରଲି ମୁଇଁ। ଆଉ ଇଟା ସିଧା ଆମର୍ କିନି ପଡ଼ିଆବାଲ୍ ପାଖ୍ ପାଖ୍ ଇଟା ଆସିଗଲୁନ, ଇଟା ଟୋଲ୍ ଗେଟ୍ ଏ। ଆଉ ଇଟା ଆମେ ପହଞ୍ଚି ଆସ୍ଲୁ ଦେଖୁନ୍, ଆମର୍ ପେଟ୍ରୋଲ୍ ପମ୍ପ ଏଇଟା ପଡ଼ିଆବାଲ୍ର। ତ ଯିମା ଏଇଟା, ଦେଖୁନ୍ ଇଟା ଆମର୍ ପଡ଼ିଆବାଲ୍କେ ଭିତର୍କେ ଇଟା ଢୁକ୍ଲା। ଆଉ ଇଆଡ଼େ ସିଆଡ଼େ ସଜେଇଛନ୍, ସିଆଡ଼େ ମଣ୍ଡପ ଅଛେ, ଆଉ ଇଆଡ଼େ ପ୍ରୋଗ୍ରାମ୍ ମାନେ ହେସି ରୋଡ଼୍ର ଇଏ। ତ ଚାଲୁନ୍ ଯିମା ଫିର୍। ଆଉ ଏସୁର୍ କିନି ଆମର୍ ପଡ଼ିଆବାଲ୍ର କିନି ମୋର୍ ମା ଘରର୍ ଦଶହରା ନି ଦେଖୁଁ ବୋଲଛୁଁ, ଆମେ କିନି ଯିମୁ ମୋର୍ ମାମୁଁ ଘରକେ। ବେଲପାହାଡ଼। ତ ସେଠାନେ ଦେଖମୁ ଆମେ ଦଶହରା ଏସୁର୍। ଆଉ କେତେ ବରଷ ହେଲାନ କିନି ଦଶହରା ଥି ନୁହେଁ ଯାଉଁ, ବେଲେ ମୋର୍ ମା କହୁଛନ୍ କି ଏସୁର୍ ଯିମା ମାମୁଁ ଘରକେ ବୋଲିକିରି। ଆଉ ସବୁ ବର୍ଷ କିନି ପଲେଇ ଗଲେ କିନି ମୋର୍ ବାପା ଘରେ ଫିର୍ ମନ୍ ତାକର୍ ଭଲ୍ ନାଇଁ ଲାଗେ, ଇନ୍କେ ଆଇଛୁ ଫିର୍ କାଏଁ ପଲାସୁ ବୋଲସନ୍। ବେଲେ ହେଇଗଲାନ 6-7 ବରଷ ବାଗିର୍, ବେଲେ ଏସୁର୍ ଯିମୁ ଇଟା ବୋଲି ଭାବିଛୁଁ। ଆଉ ମୋର୍ ମାଉସୀ ବେର୍ କିନି ଆସ ଆସ ବୋଲୁଛେ। ତ ଇଟା ଦେଖୁନ୍, ଆମେ ସିଧା ନେଇକିରି ଆମର୍, ଦେଖୁନ୍, ରାସ୍ତା ପାଖେ ପୁରା ଟେମ୍ପୁ ଖାଡ଼ା କରିକିରି ଆମକୁ ଉତରେଇ ଦେସି। ତ ଇଠାନୁ ଆମେ ପଲାମୁ, କାଁ କରି ଇଠାନୁ ଆମର୍ ପାଖେ ଅଛେ ଘରଟା। ବେଲେ ଇନୁ ଆମେ ଚାଲି ଚାଲିକିରି ପଲାମୁ। ଆମର୍ ପିଣ୍ଟୁ ଥିଲେ କିନି ଆମକୁ ନେତା, ବେଲେ ସେ କିନି କାହିଁ ଗୁଟେ ଯାଇଛେ, ବେଲେ ମୁଇଁ ପଲେଇ ଆଇଛେଁ, ପଲେଇ ଆସ୍ବ ବେଲା। ଆଉ ମୋର୍ ବାପା କିନି ନିନ, ଦୁକାନ ଖୋଲିଛନ୍ ତାକର୍। ବେଲେ ହେଥିର୍ ଲାଗି କିନି ଇଟା ପଲାମୁ, ବେଶୀ ଦୁରିଆ ନିନ, ପାଖେ ଏ, ନାହେଲେ କିନି ଦୁରିଆ ରାସ୍ତା ଥିତା ବେଲେ କିନି ଯେନ୍ତା ହେଲେ ବି ଯାଇ ଲାଗତା ନେଇ ଆଇତେ ଆମକେ। ଏଛିନି ଆମର୍ ଗାଁ ଭିତରେ ରହୁଥିତୁ ବେଲେ ଗାଁକେ ଯିବାର୍ ଲାଗି, କାଁ କରି ଆମେ ପାଖେ ରହିଯାଉଛୁଁ ପଡ଼ିଆବାରର, ବେଲେ ଇଟା ପଲେଇ ଯିମୁ ଚାଲି ଚାଲି। ଆଉ ମୋର୍ ମା ଟା ଆଉ ଆମର୍ ଆଦିତ୍ୟ କିନି ଦୁଇ ଜଣ ବେଗ୍କେ ଧରିଛନ୍, ଆମେ ଗୁଟେ ବେଗ୍ ଧରିଛେଁ। ତ ଏନ୍ତା କରି ପଲେଇ ଯିମୁ। ଆଉ ଇନୁ ଆଉ କିନି କିଛି ଭିଡ଼ିଓ ଫିର୍ ବନେଇନି। ମତେ ତ ଭିଡ଼ିଓ ଟିକେ ବନଉଥିଲି ଯେ ବି କିନି ମତେ ଟିକେ ବି ଭଲ୍ ନାଇଁ ଲାଗୁଥି, କାଁ କରି କି ଗାଡ଼ି ଥି ଆସ୍ଲେ କିନି ମୋର୍ ମୁଡ଼୍ କିନି ପୁରା କେତେ ଓଜନ୍ ଲାଗ୍ସି, ପୁରା ପେଟ୍ କିନି ବଦଲଉଥିସିନ, ପୁରା ବାନ୍ତି ବାନ୍ତି ହଉଥିସିନ। ବେଲେ କିନି ଆଉ ମୁଇଁ ଇଠାନୁ ଆଉ ଘରକେ ଗଲି କି କିଛି ଭିଡ଼ିଓ ଫିର୍ ବନେଇନି। ଆଉ ଭିଡ଼ିଓକେ ଫିର୍ ଏତ୍କି ଥି ଏଣ୍ଡ କରୁଛେଁ, ରହେଲି, ଜୁହାର, ଟାଟା।